ତ ହେ ଗାଇସ୍, ନମସ୍ତେ, କେନ୍ତା ଅଛ ସମସ୍ତେ? ୱେଲକମ୍ କରୁଛେଁ ଆଉ ଗୁଟେ ମୋର୍ ବ୍ଲଗ୍‌ରେ। ଯେନ୍ତା କି ତମେମାନେ ସଭେ ଜାନଛ, ଯେନ୍ତା କି ଆମକେ ବୋଲବମ୍ ଯିବାର ଥିଲା ନରସିଂହନାଥରୁ ହରିଶଙ୍କର, ଆଉ ଇଟା ଆମର୍ ପାର୍ଟିବାଲେ ସମସ୍ତେ ବସ୍‌ରେ ବସିଛନ୍, କାଏଁ କି ଆମର୍ ଗାଁରୁ ସିଧା ବାହାରି କରି ଆମେ ବର୍ତ୍ତମାନ ପଦମପୁର ଭେରିଆ ଛକରେ ଏକା ଅଟକିଛୁଁ। ଆଉ ଅଧା ପାର୍ଟିବାଲେ ମତଲବ ନାସ୍ତା ନୁସ୍ତି କରିଛନ୍, ଆଉ ଏମାନେ ତ ତାକର୍ ଖେଚାଡ଼ ମଜକରେ ମତଲବ ବିଜି ଅଛନ୍। ସେ ଗୁଟେ ବାବା ଗୁଟେ ଅଛନ୍ ଡୁଲେ, ଯେ କି ମାନେ ସବକେ ପୁରା ହସେଇ ହସେଇ କରି ରଖି ଦଉଛନ୍, ଯେନ୍ଟା କି ବହୁତ ଖୁସିର୍ କଥା। ଆଉ ଅଧା ଲୋକ୍ ଯାଇଛନ୍ ତଲକେ। ଆରୁ ଆଜି ଯେହେତୁ ପଦମପୁରରେ ମିଟଅପ୍‌ଟେ ଥିଲା, ଯେନ୍ଟା କି ବଢ଼େନି ବଢ଼େ ମିଟଅପ୍, ଆଉ ଯେନେ ପୋଷ୍ଟର ଦେଖି ପାରୁଥିବେ ଚିରି ଫାଡ଼ି ଦେଇଛନ୍, ବେଲେ କାଏଁ ଫାଡ଼ିଛନ୍ ସେଟା ତ ମୁଇଁ ନି ଜାନି। ଆଉ ମତେ ମାନେ ଟିକେ ଦୁଃଖ ବି ଲାଗଲା, ଯେହେତୁ ଆମେ ମିଟଅପ୍‌ରେ ସାମିଲ ହେଇ ନି ପାରନୁ, କାଏଁ କି ଆମକେ ବୋଲବମ୍ ଯିବାର ଥିଲା। ଆଉ ବହୁତ ମଜା ବି ଲାଗୁଥାଏ। ଆଉ ବସ୍ ବାଲେ ଯେନ୍ଟା ଥିଲା, ସେମାନେ ଖାଲି ଆମର୍ ବୋଲବମ୍‌ର ଗାନା, ଯେନ୍ଟା କି ବାଞ୍ଜିପାଲିରୁ ସିଧା ନରସିଂହନାଥ, ମତଲବ, ପାଇକମାଲ ତକ୍ ପୁରା ବଜେଇ ବଜେଇ ନେଇଛନ୍। ବହୁତ ଖୁସିର୍ କଥା। ସେ ବସ୍ ବାଲାକେ ବି ବହୁତ ବହୁତ ଧନ୍ୟବାଦ, ଆଉ ଆମର୍ ପାର୍ଟି ବାଲାକେ ବି ବହୁତ ଧନ୍ୟବାଦ। ତ ଭାଇ, ଭିଡ଼ିଓ ତ ବହୁତ ସାରା ମତଲବ ସୁଟିଂ କରାହେଇଛେ, ଆଉ ସବୁକେ ଏଡିଟ୍ କରବାଟା ମୋର୍ ଲାଗି ମହା ମୁସ୍କିଲ ହେଇଯିବା। ଆଉ ବର୍ତ୍ତମାନ କିଛି ଟାଇମ୍ ବସଲା ପରେ ଆମେ ସିଧା ପଲେଇ ଆନୁ ନରସିଂହନାଥକେ। ଆଉ ଇନକେ ଆସଲା ପରେ ତ ଆମର୍ ଯେନ୍ ଛୋଟୁ ଟିମ୍ ମାନେ ଏନ୍ତା ହିସାବେ ମାନେ ଭାଗାଭୁଗି କରୁଥିଲେ, କାହାକେ ଧରବ ଆର୍ କାହାକେ ସଂକଲିବ ଯେ ମୋର୍ ଟିକେ ଅଗନ ପତା ନି ହଉଥି। ସେ ଭିତରେ ଗୁଟେ ବନ୍ଦାକେ ଫୋନ୍ ଟିକେ ଧରାନି, ମତେ ଫଟୋ ଗୁଟେ ଘିଚ ତ ବଏଲେ ସେ ଭିଣିଆ ତ ମତେ ଭିଡ଼ିଓ ସୁଟିଂ କରିଦେଇଛେ। वाह, क्या बात है भैया। ଭାଇ, ଇଟାକେ ଦେଖ, ଇ ଭିଣିଆ ଖାଲି ବ୍ୟାଗ୍ ଗୁଟେ ଧରିଛେ, ଚାଲ ନ ଆମେ ଚଢ଼ମା ନ ଡଙ୍ଗର, ଚଢ଼ମା ନ ଚାଲ ଡଙ୍ଗର ବୁଲୁଥେନ। ଯେତେବେଲେ ଦେଖ ଚଢ଼ମା ଚାଲ, ଚଢ଼ମା ଚାଲ। ଇଆଡ଼େ ଯେ ଆମର୍ ବଡ଼ ବଡ଼ ଲୋକ୍ ମାନେ କଥାବାର୍ତ୍ତା ହଉଥିଲେ ଆଉ ଛୁଆମାନେ ଖେଳ ଖେଚଲ ହଉଥିଲେ। ଇଆଡ଼େ ଯେ ମୋର୍ ଭାଗ ଯେ ଦେଖ, ମୁଇଁ ତ କାଣା କରୁଛେ ତମେ ମାନେ ସଭେ ଜାନଛ, ଖାଲି କିନ୍ଦ୍ରିବାରଟା ନ, ଇଆଡ଼େ ସିଆଡ଼େ ସିଆଡ଼େ। ବାକି କେତେବେଲେ ନି ମାନଥାଏ ହୋ, ଚାଲ ନ, ଚାଲ ନ ବୋଲଥାଏ। ବାକି ବହୁତ ସାରା ପିଲାମାନେ ଥିନୁ ବେଲେ ଅଧା ଲୋକ୍ ତ ବୁଲମୁ ତାଲି ବୋଲୁଥିଲେ, ଅଧା ଲୋକ୍ ଆମେ ଖେଇ ଯାଉଛୁଁ ବୋଲୁଥିଲେ, ବେଲେ ଆମେ ତାକର୍ ପଛ୍ ପଛ୍ ବଖା ବୁଲୁଥୁଁ, କାଁ କରମୁ, କାଏଁ କି ଆମର୍ ପାସେ ଟାଇମ୍ ବି ବହୁତ କମ୍ ଥିଲା ଆଉ ଝ ବି ଥିଲା। ତାରପରେ ଆମେ ସେ ଗୁଲାପ ବଗିଚାକେ ଆଏସୁଁ, ଇନ କିଛି ଫୁଲ୍ ଦେଖଲା ବେଲେ ମନ୍ ପୁରା ଆନନ୍ଦିତ ହେଇଯାସି। ତାରପରେ ଆମେ ଯେତେ ବି ଥିନୁ ଏନ୍ତା ମାଡ଼ା ମୁଡ଼ି ମାରଲେ ଯେ ଇଆଡ଼କେ କିଏ ପଲେଇ ଗଲେ, ସିଆଡ଼କେ କିଏ ପଲେଇ ଗଲେ, ତାରପରେ ତ ଇଆଡ଼କେ ପଲେଇ ଆଇଲେ, ଏନ୍ତା ହିସାବେ ଫଟୋ ଘିଚା ଘୁଚି ହେଲେ ଯେ ମୋର୍ ବି ମନ୍ ଦେଖିକରି ଅଧା କୁର୍ତ୍ତ କୁର୍ତ୍ତ ହେଇଯାଉଥାଏ। ବାକି ଇଟାକେ ଦେଖ, ଇ କାଁ କରୁଥାଏ ଯେ ମୁଇଁ ବୁଝି ନି ପାରଥାଏଁ। ବେଲେ ଦେଖ ଖାଲି ଦାଁତକେ ହି ହି କରିଦଉଥାଏ, ବାକି ମଜା ଲାଗୁଥାଏ, ଫୁଲ୍ ଏନ୍ଜୟ। ଏନ୍ତା ଲୋକ୍ ମାନେ ଆମର୍ ପାର୍ଟି ବାଲେ ଥିଲେ ବହୁତ ଖୁସ୍ ଲାଗିଯାଉଥାଏ। ତାରପରେ ତ ଆମର୍ ବାବାକେ ଦେଖି ପାରୁଥିବେ, ଯେନ୍ଟା କି ବହୁତ ଲମ୍ବା ଆର୍ ବହୁତ ଉଚା, ସେତାର୍ ଲାଗି ମୁଇଁ ତାକର୍ ଟିକେ ସଟ୍ ଟିକେ ନେଇଯାସି ବୋଲସି ଆଉ କୁର୍ତ୍ତ କୁର୍ତ୍ତ ହେଇଯାସି। ତାରପରେ ବାବା ନରସିଂହନାଥକେ ତ ଦର୍ଶନ ନି କରି, ବାକି ତାକର୍ ମନ୍ଦିର ଦର୍ଶନ ହେଲା, ଆମକେ 100ଟା ସିଢ଼ି ଚଘବାର୍ କେ ବି ପଡ଼ଲା, କାଏଁ କି 100ଟା ସିଢ଼ି ଚଢ଼ଲା ପରେ ମା ଦକ୍ଷିଣକାଳୀର ମନ୍ଦିରଟେ ଅଛେ, ଆଉ ଯେନ୍ଟା କି ନରସିଂହନାଥର ମନ୍ଦିର ତାର୍ ସାଇଡ଼ରୁ ଏଖା 100ଟା ସିଢ଼ି ଅଛେ, ଆଉ ସେ ଉପରକେ ଚଢ଼ଲେ ନି ମାକେ ଦର୍ଶନ କରି ପାରବ। ଆଉ ଗୁଟେ କଥା, ଯେନ୍ଟା କି ସେନ କ୍ୟାମେରା କୁମରି କିଛି ୟୁଜ୍ କରା ନି ହୁଏ, ସେତାର୍ ଲାଗି ମୁଇଁ ତାକର୍ ଦର୍ଶନ ବି କରି ନି ପାରେ। ଜୟ ମା ସମଲେଇ, ଜୟ ଜୁହାର।